ହାଏ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ଆରୁ ମୁଇଁ ଭାଇ ଭିଡିଓ ବନେଇଲା ବେଲେ ଆଗରୁ କହିଥିଲି କି ଇ ଯେନ୍ ମୁଇଁ ଗଲା ଭିଡିଓ ଗୋଟେ ବନେଇଥିଲି, ଯେନ୍ ଭିଡିଓଟା ଏବେ ୟୁଟ୍ୟୁବ ନେ ନାଇଁ ନା, କେଁ ଯେନ୍ ନା ହେଟା ବି କହିବି, ରିଅପଲୋଡ ବି କରିଦେବି, ତମନ୍ କମେଣ୍ଟ ଆସଲା ବେଲେ କିଛି ପ୍ରୋବ୍ଲେମ ନାଇଁ, ହେଲା। ହେଟା ମୁଇଁ ଆଗେ କହିମି କେଁ ସେ ଭିଡିଓ ଏବର ଲାଗି ନାଇଁ ନା, ନାଇଁ ଦିଶବାର। ମୁଇଁ ତମକେ ଆଗରୁ କହିଥିଲି କି ଭାଇ ହେ ଭିଡିଓ ନେ ମୁଇଁ ଯେତେ ଡିଟେଲ୍ସ କଲେକ୍ଟ କରିଥିଲି, ଯେତେ ଜିନିଷ ମୁଇଁ, ତମେ ଯେନ୍ ଯେନ୍ ଜିନିଷ ଜାନିଥିଲ, ସେଟା ସବୁ ଜିନିଷକେ ମୁଇଁ ନେଇକିନା ଗୁଟେ ଭିଡିଓ ନେ ବନେଇଥିଲି, ଠିକ୍ ଅଛେ। ତ ମକେ ଲାଗଲା କି ସେନର୍ ଗୁଟେ ଗୁଟେ ଯେନ୍ କିଛି କିଛି ଜାଗାରେ ମୁଇଁ ଟିକେ ଓଭର କହିଲି। ତ ମକେ ଲାଗଲା କି ଭାଇ ଇ ଜିନିଷଟା ବୋଧେ ଲୋକକେ ଭଲ୍ ନାଇଁ ଲାଗବା, ତ ମୁଇଁ ସେଟା ଟିକେ କଟ୍ କରିଦେସି ଭାବଲି, ଯେନ୍ଟା କି ଅନଲାଇନ ନେ ଅପଲୋଡ ହେଇଥିଲେ ବି ଭିଡିଓ କଟ୍ କରିହେସି, ହେଲା, ଏଡିଟ କରିହେସି। ଏଡିଟ କରବା ଜାଗାନେ ମୁଇଁ ଯେନ୍ ପାର୍ଟ କେ କଟ୍ କରବା କଥା ସେ ପାର୍ଟ ରହିଗଲା, ଆର୍ ଯେନ୍ ପାର୍ଟ ରହବାର କଥା ସେ ପାର୍ଟଟା ହଉଛେ କ୍ରପ୍ ହେଇଗଲା, ଟ୍ରିମ୍ ହେଇଗଲା। ତ ଭାଇ କିଛି ସେକେଣ୍ଡ ର ଭିଡିଓ ଥିଲା, ତ ସେଥିଲାଗି ମୁଇଁ ସେଟା ଅନଲିଷ୍ଟେଡ କରିଦେଲି। ତମର ମନକର କମେଣ୍ଟ ଆସଲା, ମୁଇଁ ସେଟା ରିଅପଲୋଡ ବି କରିଦେବି ସନ୍ଧ୍ୟା ଟାଇମ ନେ, ୟା ଫିର ଇ ଭିଡିଓ ଅପଲୋଡ ହେଲା ପରେ ବି କିଛି ପ୍ରୋବ୍ଲେମ ନାଇଁ, ହେଲା। ମେନ୍ କଥାଟା ଏଇଟା। ଆର୍ ମୁଇଁ ହେ ଭିଡିଓ ନେ କହିଥିଲି କି ଭାଇ ମୁଇଁ ଆରୁ ଇ ଉପରେ ଆରୁ ଭିଡିଓ ନାଇଁ ବନାଏ, ହେଲା, ଇ ଉପରେ ଆର୍ ନାଇଁ ବନାଏ, କାଏଁ କି ମୁଇଁ ଯେତେ ମୋର୍ ହିସାବରେ ମୁଇଁ ଯେତେ ଜାନବା କଥା ମୁଇଁ ସେତ୍କି କଭର କରିଛେଁ। ତ ଭାଇ ମକେ କି ନାଇଁ ଲୋକର୍ କମେଣ୍ଟ, ଲୋକର୍ ଭିଡିଓ ଦେଖଲା ପରେ ଯେନ୍ ଜଲନ ଟାଇପ ର ନାଇଁ ହେଲା କେଁ ଭାଇ, ସେ ଭିଡିଓରେ ଏତ୍କି କିଛି ମୁଇଁ କହିଛେଁ, ଏତ୍କି କିଛି ଭାବି ନିଅ କି ଗୁଟେ ଯାହା ପ୍ରୁଫ ଥିଲା, ଯାହା ଜିନିଷ ବି, ତାଙ୍କର ସିଷ୍ଟର, ତାଙ୍କର ଦିଦି, ତାଙ୍କର ନାନୀ, ତାଙ୍କର ମା କହେଲା ଜିନିଷ, ତ ସେଟା ହିଁ ମୁଇଁ ଲୋକର୍ ସାମନାନେ ରଖଲି। ଆର୍ ମୁଇଁ ହେଟା ବି କହିଛେଁ ହେନ ପର୍ସନାଲି ମୋର୍ କାହାର ଦୁଶମନ ନାଇଁ ନା ଭାଇ, ମୋର୍ ତ ଥୋଡ଼ି ନା କାହାର ରୁକୁସୁନା ସହ ଦୁଶମନ ନାଇଁ ନା, ୟା ଫିର ସେ ଯେନ୍ ଆଲେକ୍ସ ବଲବା ପିଲା ତାହାର ସାଙ୍ଗେ ଦୁଶମନ ନାଇଁ ନା, ୟା ଫିର କେନ୍ସି ଡକ୍ଟର କାହାର ସାଙ୍ଗେ ବି ଆମର ଦୁଶମନ ନାଇଁ ନା ଭାଇ। ଆମକେ ଚାହିଏ, ଆମକେ ଦରକାର ଜଷ୍ଟିସ, ନ୍ୟାୟ ଦରକାର, ବସ୍ ଏତ୍କି। ମୁଇଁ କାଣା ଭାବଲି, ତାଙ୍କର ନାନୀ ମାନଙ୍କର କଥା, ତାଙ୍କର ମା ଯେନ୍ କହେଲା କଥା, ସେଟା ମୋର୍ ଥ୍ରୋରୁ ଆପଣ ମାନକେ ମୁଇଁ ପହଞ୍ଚାବି, ମୋର୍ କାମ ସେଟା ମୁଇଁ କଲି ଭାଇ। ହେଲେ କିଛି ଲୋକକେ ଏତ୍କି ଜଲନ ହେଲା ଯେ ମୋର୍ ଉପରେ ବି ଭିଡିଓ ବନାଲେ। ଆରେ ଭାଇ, thank you so much, ମୋର୍ ଉପରେ ଯେନ୍ ଭିଡିଓ ବନାଲ କି ନାଇଁ, ଧନ୍ୟବାଦ। ମୁଇଁ ମାନଲି, ମୋର୍ ଯେନ୍ ଯେନ୍ ଜାଗାନେ ଯଦି ଭୁଲ ଥିଲା, ତ ମୁଇଁ ସେଥିର୍ଲାଗି ଆକ୍ସେପ୍ଟ କରୁଛେଁ, ପୁରା ଆକ୍ସେପ୍ଟ କରୁଛେଁ। ଆରୁ ତମେ ଯଦି କହବ କି ନାଇଁ ବୋଇଲେ ମୁଇଁ ଲାଇଭ୍ ଆସିକରି ତମକେ ବି ସରି କହେବି, ତମକେ ଯଦି ଖରାପ ଲାଗଲା, କିଛି ବଡ଼ କଥା ନାଇଁ ସେ ଭାଇ। ଯଦି ମଣିଷ ହେ, ଭୁଲ ସବକର ହେସି, ହେଲା। ମୋର୍ ବି କିଛି କିଛି ଜାଗାରେ ମୁଇଁ ଟିକେ ଓଭର କଲି, ତ ସେଥିର୍ଲାଗି ମୁଇଁ ଆକ୍ସେପ୍ଟ କଲି କି ଭାଇ ମୋର୍ ଭୁଲ ହେଲା, ଠିକ୍ ଅଛେ। ବାକି ମୁଇଁ ଗୁଟେ କଥା କହେଲି ସେମନକେ, ୟା ଫିର ଗୁଟେ କଥା ମୁଇଁ ପଚରାବାର୍ ଲାଗି ଚାହୁଁଛେ, ତମେ ଯେନ୍ ଏକ ତରଫା ଗୁଟେ ଲୋକକେ ଯେନ୍ ତମେ ସପୋର୍ଟ କରୁଛ, ଆରେ ଭାଇ ତମେ ତ କହୁଛ ମକେ ଆସିକିନା କି ତମର ନା ତ ହେତ୍କି ତ କେନ୍ ମାରଲା ପ୍ରୁଫ ତ ନାଇଁ ନା, କେନ୍ ଇଟା କଲା ପ୍ରୁଫ ତ ନାଇଁ ନା, ତମେ କେନ୍ତା ଆସିକିନା ଭିଡିଓ ନେ କହି ଦଉଛ ବକର ବକର ଇଟା ଏ ସେଟା ବୋଲେ ମକେ ବହୁତ ଲୋକ ଭିଡିଓ ନେ ବି କହେଲେ। ଠିକ୍ ଅଛେ, କମେଣ୍ଟ ନେ ବି ଗୁଟେ ଖଣ୍ଡେ କହୁଛନ୍, ଅଧିକାଂଶ ଲୋକ ତ ସପୋର୍ଟ ନାଇଁ ବାହାରଲେ, ଠିକ୍ ହେ। ତ ମୁଇଁ ସେମନକେ କହବାର୍ ଲାଗି ଚାହୁଁଛେ, ତମେ ଯେନ୍ ୱାନ୍ ସାଇଡ୍ ଯେନ୍ ଏକ ତରଫା ସପୋର୍ଟ କଲ ଗୁଟେ ଲୋକକେ ନେଇକିନା, ଭାଇ ସେନ ତମେ ଗୁଟେ ଲାଇନ ତ କହି ପାରଥିତ, ରୁକସାନାର ତାଙ୍କର ଦିଦି ଆଉ ତାଙ୍କର ମା କିଛି ତ ସତ୍ କହୁଥିବେ ଭାଇ, ତମେ ତାଙ୍କେ ପୁରା ଗଲତ ହିଁ ତମେ ଠେହରାଇ ଦେଲ। ଏବେ ଗୁଟେ ଲୋକ ଟୁକେଲ ମରିଛେ ଭାଇ, ଆରେ ଭାଇ ଗୁଟେ ଲୋକର ଉପରେ ଇଲଜାମ ଲଗାଲା, ତାକେ ବଦନାମ କଲେ, ତାମକେ କାଣା ଫାଇଦା ମିଲବା ବୋ? ତମକେ ବେଲେ ତମକେ କାଣା ଲାଗୁଛେ କି ଗୁଟେ ଲୋକର ନାଁ ନେଇକିନା ସେମାନେ ବଦନାମ କରୁଛନ୍? ଆରେ ଭାଇ ଯାହାର ଟୁକେଲ ନାଇଁ ନା, ଯାହାର 25-26 ବର୍ଷ ଯାହାକେ ପାଲିକିନା ପୋଷିଥିଲେ, ଯାହାର ବାପା ନାଇଁ ଥି, ଗୁଟେ ମା, ସେମାନେ କହବା ହିସାବ ନେ କାଠ ଫାଠ ବିକି ବିକି, କାଠି ବିକି ବିକି ପୋଷିଛନ୍, ତ ତାଙ୍କେ କେତେ ଦୁଃଖ ନାଇଁ ଲାଗୁଥିବା? ବାକି ସେମାନେ କମେଣ୍ଟ ନେ ଭିଡିଓ ନେ କହୁଛନ୍ କି ଏଲିଗେସନ ଲଗାଉଛନ୍ ବିନା ପ୍ରୁଫ ନେ, ବିନା କେସ୍ ନେ। ଏବେ ତ କେସ୍ ବି କରାଗଲା ନା। ଏବେ ଟିକେ ଭିଡିଓ କରିକିନା କହ। କେସ୍ ଯେତେବେଲେ ନାଇଁ କରିଥି, ହେଟା ବି ଲୋକ ପଚରଉଛନ୍ ଯେ କାଏଁ ଯେ କେସ୍ ନାଇଁ କରିଥି, ଏତ୍କି ଦିନ ହେଇଗଲା ନା, ଗୁଟେ ଲୋକ ମରିକିନା ଏତ୍କି ଦିନ ହେଲା ନା, ଆରୁ କେସ୍ କାଏଁ ଯେ ନାଇଁ କରିଥି? ମୁଇଁ ଯେତେ ରିସର୍ଚ୍ଚ କରବା ହିସାବ ନେ କହୁଛେ ଭାଇ, କେସ୍ କାଏଁ ଯେ ନାଇଁ କରିଥି? ସେମାନେ ଆଡମିଟ ହେଇଥିଲେ ବରଗଡ଼ ନେ। ବରଗଡ଼ ହଉଛେ ଆମର କଳାହାଣ୍ଡି ହିସାବ ନେ ଦେଖବା ବେଲେ ଯାହାର ବି ଲୋକାଲ ଏରିଆ ନାଇଁ ସେ ବରଗଡ଼, ବୁଝଲ ତ ଭାଇ? ଆଉ ଯାହାକେ ବି ନିଜର ଜୀବନ କେ ଡର ରହିସି। ଏବେ ଗୁଟେ ଲୋକର ଫଲୋଅର୍ସ 2 ଲାଖ, 2.5 ଲାଖ ତାଙ୍କର ଫଲୋଅର୍ସ ଅଛି ଇନଷ୍ଟା ନେ। ଯଦି ସେ ଟାଇମ ନେ ସେମାନେ ଯଦି ଲାଇଭ୍ ଆସିକିନା କହବେ, ଭିଡିଓ ଅପଲୋଡ କରିକିନା କହବେ କି ଇମନଙ୍କର ହାତ ଥିଲା, ହସ୍ପିଟାଲ ନେ ଇ କାମ ହଉଛେ, ତ ଭାଇ ନିଜକେ ବି ଗୋଟେ ଡର ରହବା ଭାଇ। ତମେ ଯେନ୍ ଇଲାକା ନେ ରହବ, ସେ ଇଲାକା, ସେ ପାଖର ଲୋକର ଉପରେ ତମେ ଯଦି ଇଲଜାମ ଲଗାବ, ତ ତମେ ନିଜେ ଭାବ, ତମେ ନିଜେ ହେଲେ କରବ କେ ସେ କାମ? ନିଜକେ ବି ତ ଡର ରହବା। ଫିର ତମେ ଜାନୁଛ କି ନିଜର ଭଏନ ଉପରେ ଏନ୍ତା କାମ କିଛି ଗୋଟେ ସାଜିଶ କରାଯାଇଛେ। ଆଗରୁ ସେମାନେ ଭାବୁଛନ୍, ଆଗରୁ ଜାନିଛନ୍, ତ ସେ ଜିନିଷଟା ସେମାନେ ଆର୍ ଭୁଲ କରବେ ସେ ଜାଗାନେ ରହିକିନା? ହୋଏ ହୋ, ଟିକେ ବି ଦିମାଗ ତମକେ ନାଇଁ ନା। ସେମାନେ ହେନ୍ତି ବୋଲିକିନା କମେଣ୍ଟ କରୁଛନ୍, ହେନ୍ତି ବୋଲିକିନା ମୋକେ ଭିଡିଓ ନେ କହୁଥିଲେ କି ଆଗରୁ କାଏଁ ଯେ ନାଇଁ କରି। ଭାଇ, ସବକେ ପହଲା ନିଜର ଜୀବନକେ ବି ଟିକେ ଡର ରହିସି। ଯେତେବେଲେ ନିଜର ଏରିଆନେ ରହେସ, ଟିକେ ନିଜକେ ବି ଖୁଲା ଲାଗ୍ସି। ଭାଇ, ମୁଇଁ କିଛି ବି କହେବି ତ ମୋର୍ ଲୋକ୍ ବାକ୍ ତ କମ୍ ସେ କମ୍ ଆମର୍ ଆଖର୍ ପାଖର୍ ଲୋକ୍ ଭିତରେ ତ ମୁଇଁ କହୁଛେଁ, କମ୍ ସେ କମ୍ ଚାନ୍ସ କମ୍ ରହିସି କି କିଛି ମକେ ନେଇ ହଉ। ଆଉ ଯଦି ଆମେ ଅଲଗା ଜାଗାନେ ଯିମା, ଯେନ୍ ଜାଗାନେ ତାଙ୍କର୍ ହାତ୍ ରହୁଛେ, ଯେନ୍ ଜାଗାନେ ତାଙ୍କର୍ ମନକର୍ ହ୍ୟାଣ୍ଡ ଅଛେ, ତ ଭାଇ ସେ ଜାଗାନେ ଯାଇକିନା ଗୋଟେ ଲୋକ୍ କେନ୍ତା କହବା ବୋ? ତମକେ ଦିମାଗ ବଲବା ଜିନିଷ ନାଇଁ ନା। ଇନ ମୁଇଁ ତ ବାର ବାର କହୁଛେ, ଇନ ମୋର୍ ପର୍ସନାଲ କାହାର ଦୁଶମନ ନାଇଁ ନା। ଆରେ ଭାଇ, ଆମେ ନିଜେ ଶୁନସୁଁ ରୁକୁସୁନାର ଗାନା, ନିଜେ ଆମେ ତାଙ୍କର ଗାନା ନାଚିଛୁ, ବହୁତ ସାରା ଏନ୍ଜୟ କରସୁଁ ବୋ। ଆମେ ନିଜେ ଗର୍ବ ବି ଫିଲ୍ କରସୁଁ କି ଏନ୍ତା ସିଙ୍ଗର ଆମର ଇଣ୍ଡଷ୍ଟ୍ରିନେ ଅଛନ୍। ବାକି ଯେନ୍ ଜିନିଷଟା ତାଙ୍କର ମା, ତାଙ୍କର ଦିଦି ଉଠାଲେ, ସେଟା ମୁଇଁ ଆପଣ ମାନଙ୍କର ପାଖେ ପହଞ୍ଚାଲି ଭାଇ। ଆର୍ ମୋର୍ କିଛି କାମ ନାଇଁ ସେ, ୟା ଫିର୍ ମୋର୍ ଇଟା ତ ଇଟା ନାଇଁ ସେ ଯେ ମୁଇଁ କାହାକେ ବଦନାମ କରବାର୍ ଲାଗି ବି। ୟା ଫିର୍ ବହୁତ ଲୋକ ଅଛନ୍ ଭ୍ୟୁଜ, ଭ୍ୟୁଜ। ଆରେ ଭାଇ, ଭ୍ୟୁଜର କଥା ତମକେ କହେବି କେଁ? ମାସକେ 15-20 ଡଲାର ବନସି ରେ ମୋର୍ ଭାଇ ମାନେ। 15-20 ଡଲାର ବେଲେ କେତେ ଜାନସ? ମାସେ କାମ ଅପଲୋଡ କରସୁଁ କି ନି ଭିଡିଓ, ବେଲେ 1 ଡଲାରର ଭ୍ୟାଲୁ ହଉଛେ 83-84 ଟଙ୍କା ଏବେ ଅଛି। ତ ତମେ ନିଜେ ଭାବ, 15-20 ଡଲାର ମାସକେ ବନୁଛେ ତ କେତେ ଆମର ଇନକମ୍ ହଉଥିବା ୟୁଟ୍ୟୁବ। ହାୱା ହାୱାନେ କଥା ନାଇଁ କହ ଭାଇ, ବୁଝଲ? ଆର୍ ମୁଇଁ ଯାହା ପ୍ରୁଫ ଥିଲା, ଯାହା ମୁଇଁ ଦେଖିଥିଲି, ଆଉ ଲୋକକେ ଜାଣା ଲାଗଲା, ସେଟା ମୁଇଁ ଲୋକକେ ପହଞ୍ଚେଇଥିଲି। ଆର୍ ଗୋଟେ କଥା କି ଭାଇ, ହଁ, କିଛି ଲୋକ ତ ମୋର୍ କଥାକେ କହେଲେ, ସେମାନକେ ବି ଜବାବ ଦେଲି କି ଏକ ତରଫା ସେମାନେ କଥା କହେଲେ, ସେଟା ମତେ ଭଲ୍ ନାଇଁ ଲାଗଲା। ତମେ ବି ଯେନ୍ ଭିଡିଓ ବନାଲ ଭାଇ ମାନେ ମୋର୍ ଉପରେ, ମୁଇଁ ତ କହୁଛେ ବହୁତ ବଢିଆ, ମୋର୍ ଯାହା ବି ଭୁଲ ଥିଲା ତମେ ଦେଖାଲ, ଠିକ୍ ଅଛି। ବାକି ଏକ ତରଫା ଖାଲି ଯେନ୍ ସପୋର୍ଟ କଲ ଗୋଟେ ଲୋକକେ ନେଇକିନା, ହେଟା ବହୁତ ବଡ ଭୁଲ କଲ। ମୁଇଁ ତ ସେ ଭିଡିଓନେ କହିଥିଲି। ଆର୍ ଗୋଟେ କଥା କହବାର୍ ଲାଗି ଚାହୁଁଛେ, ଭିଡିଓ ବନେଇଥିଲେ, ତମେ ଦେଖି ବି ଥିବ ସେ ଭିଡିଓ, ମୋକେ ସେୟାର କରିଥିଲେ ଇନଷ୍ଟାଗ୍ରାମନେ, ହ୍ୱାଟ୍ସଆପନେ, କି ଇ ଦାଦା ମାନେ, ଇ ଭାଇ ମାନେ ତମର ଉପରେ ଭିଡିଓ ବନେଇଛନ୍। ମୁଇଁ ସେମାନକେ କହୁଛେ, thank you so much, ମୋର୍ ଉପରେ ଭିଡିଓ ବନାଲ, ମୋର୍ ଭୁଲକେ ଦେଖାଲ। ଆଉ ହେ କାମ ମୁଇଁ ବି କରସି, କାହାର ଭୁଲ ଥିଲେ ମୁଇଁ ଦେଖାସି। ମୋର୍ ଭୁଲ ଥିଲା ଭାଇ, ତମେ ଦେଖାଲ, ମୁଇଁ ସେଥିନେ ତମକେ କିଛି ଖରାପ ଭାବବାର ନାଇଁ ନା। ଆର୍ ଗୋଟେ କଥା, ସେ ଯେନ୍ ଭିଡିଓନେ ମକେ ଦେଖାଇଥିଲା, ତ ସେନେ ଗୋଟେ ଭିଡିଓନେ ଗୋଟେ ଦାଦା କହୁଥିଲେ, ମୁଇଁ ଭିଡିଓ ମାନେ କେନ୍ କଲେକ୍ଟ ନାଇଁ କଲାର ନା, ତମେ ଦେଖିଛ ଜାନିଥିବ। ସେନେ କହୁଥିଲେ କି ଏନ୍ତା କାଣା ମିଲିଗଲା ବେଲେ ମୁଇଁ ଯେନ୍ ହିସାବନେ କହୁଛେଁ କି ନାଇଁ ସେ ଭିଡିଓନେ, ତ ସେ ଦାଦା ରିଆକ୍ସନ କରୁଛନ୍ ମୋର୍ ଭିଡିଓନେ, କହୁଛନ୍ କି ଏନ୍ତା କାଣା ପ୍ରୁଫ ମିଲିଗଲା, ରୁକୁସୁନାକେ ଫାଶୀ ହେଇଯିବା, ରୁକୁସୁନାକେ ବେଲେ ଜେଲ୍ ଯିବେ ନା, ହେନ୍ତା ପ୍ରୁଫ ନେଇକିନା ଇ ପିଲା ପଲେଇ ଆସିଛେ ବେଲେ ମକେ ହେନ୍ତା ନେଇକେ ରିଆକ୍ସନ, ମୋର୍ ଭିଡିଓର ରିଆକ୍ସନରେ ସେ ଦାଦା କହୁଥିଲେ କି ମୁଇଁ ଏନ୍ତା ପ୍ରୁଫ ଆନିଛେଁ କେ ଯେ ରୁକୁସୁନା ଫାଶୀ ହେଇଯିବା ୟା ଫିର୍ ରୁକୁସୁନା ହିଁ ମର୍ଡର କଲା ବୋଲିକିନା ମୁଇଁ ସେ ଭିଡିଓନେ କହିଛେଁ। ମୁଇଁ ଭିଡିଓକେ ଅପଲୋଡ କରବି ଫିର୍ ଥରେ, ତମେ ଦେଖବ କି ମୁଇଁ ଗୋଟେ ଥର ବି କହିଛେଁ ରୁକୁସୁନା ମର୍ଡର କଲା ରୁକସାନାକେ, ରୁକୁସୁନା ଜାଡ଼ ଦେଲା ରୁକସାନାକେ? ଯଦି କହିଛେଁ ତ ଭାଇ ତମର ପାଖେ ଆସିକିନା ପାଦ ଛିଙ୍ଗିନା ତମକେ ଜୁହାର କର, ବୁଝିଲ? ଭାଇ, ତମେ ଭିଡିଓକେ ପହଲା ଲାଷ୍ଟ ତକ୍ ଦେଖ ମୋର୍ ଭାଇ, କଟ୍ କରି କରି ଲୋକକେ ଯେନ୍ ଦିମାଗକେ ଗୋଲ ଗୋଲ ନାଇଁ ଘୁମାଉଛ କେଁ, ହେଟା ଭୁଲ ହେ। ମୁଇଁ କାଁ ବୋଲିକିନା ଭିଡିଓନେ କହିଛେଁ ଜାନିଛ? ହେନ ମୁଇଁ କହିଛେଁ ଇନଡାଇରେକ୍ଟଲି ସେମାନେ ତାହାର ପେଟ୍‌କେ ମାରବାର କାମ କଲେ। ଏବେ ଆଉ ଗୋଟେ ଥର ମୁଇଁ ତମକେ ଏକ୍ସାମ୍ପଲ ଦେଇକିନା କହୁଛେଁ କି ପେଟ୍‌କେ ମାରବାର କାମ କଲେ ତ ଇନଡାଇରେକ୍ଟଲି ମାରଲା କାମ କାଣା କଲେ। ଭାବି ନିଅ ତମେ ଗୋଟେ ପୋଲିସ ଚାକରି କରୁଛ, ଭାବି ନିଅ ଏକ୍ସାମ୍ପଲ, ୟା ଫିର୍ ତମେ ଗୋଟେ ଦୋକାନ ଦିଛ ହୋ, ଦୋକାନ ଦିଛ, ତମର ଦ୍ୱାରା କିଛି ନାଇଁ ହୁଏ, ତମକେ ଗୋଟେ ବିଜନେସ ଆଇଡିଆ ଅଛେ, ତମେ ବିଜନେସ ହିଁ କରି ପାରବ, ହେଲା, ତମର ହଉଛେ ସେଟା କାମ, ସେ କାମ କଲେ ତମର ଘରର ପେଟ୍ ଚଲସି ଭାଇ, ସେ କାମ ନାଇଁ କଲେ ତମର ଆଗ ନାଇଁ ଜଲେ, ତମର ଚୁଇଲ ନାଇଁ ଜଲେ। ତ ତମେ ନିକେ ବିଜନେସ କରସ, ତ ଭାଇ ବିଜନେସ ତମେ ଯେନ୍ କରି ଯାଉଛ, ସେ ଜାଗାରେ ଲୋକ୍ ୟା ତ ତମର ଦୋକାନକେ ବରବାଦ କରି ଦଉଛନ୍, ୟା ଫିର୍ ତମର ଦୋକାନକେ ପୋଡ଼େଇ ଦଉଛନ୍, ଯାହା ବି କରି ଦଉଛନ୍, ଯେନ୍ଟା କି ତମର ବିଜନେସ ସେନ ଫେଲ ହେଇଯାଉଛି। କାଁ ଯେ ଫେଲ ହଉଛି? କାଁ କି ଲୋକ୍ ମାନଙ୍କର ଲାଗି ଫେଲ ହଉଛି। ତ ତମର ଲାଷ୍ଟକେ ତମର ଯେନ୍ ମାଇଣ୍ଡ ରହବା, ତ ତମର ମାଇଣ୍ଡ କେନ୍ତା ରହବା ଭାଇ? ତମେ ଯେନ୍ କାମ କରବା ଲାଗି ଯାଉଛ, ସେ କାମକେ ଲୋକ୍ ଡିଷ୍ଟର୍ବ କରୁଛନ୍, ଯେନ୍ କାମ, ଯେନ୍ ବିଜନେସ କରବା ଲାଗି ଯାଉଛ, ଲୋକ୍ ସେ ଜାଗାନେ ଅଙ୍କରିଆ କୁଚରିଆ ହେଇକିନା ସେ ଜିନିଷଟାକେ ବରବାଦ କରୁଛନ୍। ତମମାନେ କିଛି ଅପସନ ନାଇଁ ଲାଷ୍ଟକେ, ପଇସା କମାବାର ଲାଗି, ନିଜର ପେଟ୍ ପୋଷବାର, ନିଜର ଫ୍ୟାମିଲି ପୋଷବାର ଲାଗି। ତ ମୁଇଁ ଇ ଜିନିଷଟା ଏକ୍ସାମ୍ପଲ ଦେଇକରି ସେ ଭିଡିଓନେ କହିଥିଲି କି ଇନଡାଇରେକ୍ଟଲି, ଆଉ ଇ ଜିନିଷଟା ମୁଇଁ ମୋର ଆଡୁ ନାଇଁ କହିଥିଲି, ତାଙ୍କର ଦିଦି, ତାଙ୍କର ମା ଯେନ୍ ଏଲିଗେସନ ନେଇକିନା ଆସିଥିଲେ ଯେତେ ଲୋକର ଉପରେ, ସେମାନେ କହିଥିଲେ କି ଇମାନେ ମୋର୍ ଟୁକେଲର କାମ ଛିନୁଥିଲେ, ମୋର୍ ଟୁକେଲର କାମନେ ଡିଷ୍ଟର୍ବ କରୁଥିଲେ। ତ ଭାଇ ମୁଇଁ ସେ ଜିନିଷଟାକେ ଏକ୍ସାମ୍ପଲ ଦେଇକିନା ତମକେ କହିଲି କି ଗୋଟେ ଲୋକର କାମ ଛିନୁଛ, ମତଲବ ଇନଡାଇରେକ୍ଟଲି ତମେ ତାକେ ପହଲା ମାରୁଛ, ଇନଡାଇରେକ୍ଟଲି ତମେ ପେଟ୍‌କେ ମାରଲ, ମତଲବ ତାହାର ଜୀବନକେ ବି ମାରଲ ଭାଇ। ମୁଇଁ ଇଟା ନାଇଁ କଲା ସେ ଭିଡିଓନେ କି ଭାଇ ରୁକୁସୁନା ୟା ଫିର୍ ଇମାନେ ଯେନ୍ ମିଶିକିନା ତାକେ ମାରିଦେଲେ, ବୁଝଲ? ହେଇପାରେ, ମୁଇଁ ଇନ ନାଇଁ କହିପାରେ, କାଏଁ କି ଇନ ପ୍ରୁଫ ବି ନାଇଁ ନା, ୟା ଫିର୍ ପୋଲିସ ଆଡୁ ଏବେ ଯେନ୍ଟା କେସ୍ ପତ୍ର ହେଇଛେ, ସେଟା ପୋଲିସ ଦେଖବା ଭାଇ, ପୋଲିସ ଉପରେ ଆମେ ଛାଡ଼ି ଦେବୁ। ତ ମୁଇଁ ସେଟା ବୁଝାବାର ଚାହୁଁଥିଲି, ଖାଲି ହେତ୍କି ହେନ କହିଛେ କି ଭାଇ ଗୋଟେ ଲୋକର କାମନେ ମାରଲ, ମତଲବ ତାହାର ଇନଡାଇରେକ୍ଟ ତାକେ ଜୀବନ ନେବାର ତମେ କୋଶିଶ କଲ। ଗୋଟେ ଲୋକର ପେଟ୍‌କେ ମାରଲ, ଗୋଟେ ଲୋକର ଭାଇ ପଇସା ଗୋଟେ କେତେ ଇମ୍ପୋର୍ଟାଣ୍ଟ। ବୁଝଲ ତ? ଫ୍ୟାମିଲି ଚଲାବାର ଲାଗି କହିଦେଲେ ନାଇଁ ହୁଏ, ପଇସା କେତେ ଇମ୍ପୋର୍ଟାଣ୍ଟ। ଗୁଟେ ଲୋକକେ ଯେନ୍ କାମ ନେ ପଇସା ମିଲୁଛେ, ସେ କାମ ହିଁ ତମେ ତାକେ ନାଇଁ ଦେବାର, ସେ କାମରୁ ତମେ ତାକେ ତଡ଼ି ଦଉଛ, ବାହାର କରିଦଉଛ, ତାକେ ନାଇଁ ଦିଅ ବୋଲି କହୁଛ, ତ ଭାଇ ପେଟ କେ ମାରଲ। ମୁଇଁ ସେ ଜିନିଷଟା ସେନ ବୁଝେଇଥିଲି କି ଇନଡାଇରେକ୍ଟଲି ତାକେ ମାରବାର କୋଶିଶ କରୁଥିଲେ ଆଗରୁ। ଇନଡାଇରେକ୍ଟଲି ମତଲବ ଭାଇ ରଖ ରଖାବା କଥା ନାଇଁ ସେ ଭାଇ, ଇ ମର୍ଡର କରିଦେବା କଥା ନାଇଁ ସେ। ଇନଡାଇରେକ୍ଟଲି ମତଲବ ପେଟ କେ ମାରୁଛ, ମତଲବ ତାର ଇନଡାଇରେକ୍ଟଲି ତାର ଜୀବନ ଯାପନ କେ ବି ତମେ ମାରଲ, ସେ ଜିନିଷ କହିଲି। ଆଉ ଯାହା ଜୀବନ ବଚିଥିଲା ସେଟା ମେଡିକାଲ ନେଲେ। ତାଙ୍କର କହବା, ତାଙ୍କର ଦିଦି, ତାଙ୍କର ମା କହବା ହିସାବେ ଭାଇ ସେମାନେ ଯେତେବେଲେ ଠିକ୍ ଥିଲେ ଆର୍ ଯେତେବେଲେ ମେଡିକାଲ ନେଲେ, ତ ମେଡିକାଲ ନେ ଅଧିକରୁ ଅଧିକ ତାଙ୍କର ଦେହ ଖରାପ, ଯାହା ଜୀବନ ଥିଲା ସେଟା ମେଡିକାଲ ନେ ଗଲା, ସେଟା ବି ମୁଇଁ କହିଲି। ଆଉ ମୁଇଁ ଏନ କାହାକେ ଏଲିଗେସନ ବି ନାଇଁ ଲଗେଇ, ମୁଇଁ ତ ଭଲ୍ ଭଲ୍ କଥା ଭାଇ କହିଛେ, ତମେ ଯାଇକିନା ଭିଡିଓ ନେ ବି ଦେଖବ କି ମେଡିକାଲ ନେ କାଣା ହଉଛେ କାଣା ନାଇଁ, ସେଟା ସତ୍ ବି କଥା। ଆଉ ଆମେ ବି ଯାଇକିନା ଭର୍ତ୍ତି କରିଛୁ ଆମର ଫ୍ୟାମିଲିର ଲୋକକେ, ଆମେ ଦେଖିଛୁ କି ମେଡିକାଲ ନେ କେନ୍ତା ହେସି, ତମେମାନେ ବି ଜାନିଛ। ତ ଏତ୍କି କିଛି ମୁଇଁ ସେନ କହିଥିଲି। ଏବେ ମୁଇଁ ତମକେ କହବାର୍ ଲାଗି ଚାହୁଁଛେ, ସେ ଭିଡିଓ କେ ରିଅପଲୋଡ କରବି ୟା ଫିର ନାଇଁ କରେ, ସେଟା ମୋକେ କମେଣ୍ଟ ନେ କହ, ମୋକେ କିଛି ଫରକ ନାଇଁ ପଡ଼େ। ମୁଇଁ କମ୍ୟୁନିଟି ନେ ମୁଇଁ ପୋଷ୍ଟ ବି କରିଦେଇଥିଲି କି ଭାଇ ସେ ଭିଡିଓ ଟିକେ କାଏଁ କାଜେ ମୁଇଁ ଅନଲିଷ୍ଟେଡ କଲି, କାଏଁ କି ସେ ଯେନ୍ ଭିଡିଓ ନେ ମୋକେ ଲାଗଲା ୟା ଫିର ଲୋକ ମାନେ ବି କହେଲେ କି ଭାଇ ଇ ଜିନିଷ ଟିକେ ଓଭର ହେଇଗଲା, ଇ ଜିନିଷଟା ଟିକେ ତମେ ନାଇଁ କବାର୍ ଥିଲା। ମୋକେ ବି ନିଜକେ ଲାଗଲା କି ହଁ ଭାଇ, କହୁ କହୁ ମୁଇଁ ବି ଟିକେ ଜଷ୍ଟ ସେ ଲାଇନ ନେ ଅଧିକ କହିଲି। ତ ମୁଇଁ ସେ ଜିନିଷଟାକେ କ୍ରପ୍ କରବାର୍ ଲାଗି ଚାହିଁଲି, 40-45 ସେକେଣ୍ଡର କ୍ଲିପ୍ ଥିଲା। ସେଟା କରୁ କରୁ ଯାହା ରହବା କଥା ଯେନ୍ କ୍ଲିପଟା, ସେଟା କ୍ରପ୍ ହେଇଗଲା, ସେଟା ମୋର୍ ଭୁଲ ହେଇଗଲା। ମୋର୍ ବି ମାଇଣ୍ଡ ଖରାପ ହେଇଗଲା ଯେ ମୁଇଁ କେଁ ଯେ ସେ ପାର୍ କ୍ରପ୍ କରବାର୍ ଲାଗି ଆସଲି ବୋଲି ଭାବିଥିଲି। ଆଉ ଆର୍ ଗୁଟେ କଥା ଭାଇ, ଦାଦା ଆଲେକ୍ସ, ଜୁହାର ଦା, ଲାଇଭ୍ ଆସି ଆସିକିନା ଏବେ ଭିଡିଓ ଫିଡିଓ ବି କରୁଛନ୍। ପର୍ସନାଲି କାହାର ଦୁଶମନ ନାଇଁ ଏ ଭାଇ। ଦେଖ, ତମେ ତମର କାମ କରୁଛ, ଆମେ ଆମର କାମ କରୁଛୁ। ଆର୍ ମୋର୍ କାମ ଇଟା ନାଇଁସେ କି ମୁଇଁ ତମମାନକେ ବଦନାମ କରମି ୟା ଫିର ରୁକୁସୁନା ହୋ ୟା ଫିର କାହାର ବଦନାମ କରମି ନାଇଁ। ଭାଇ, ଆମକେ ବି ନିଜକେ ବାଧୁଛେ, ସେଥିଲାଗି ମୁଇଁ ଭିଡିଓ ବନଉଛୁ, ନାଇଁ ତ ଆମକେ ବି କିଛି ଇଟା ନାଇଁ ନା। ଆଉ ଲୋକ୍ ଯେନ୍ ଭାବୁଛନ୍ ଭ୍ୟୁଜ ରହିଲେ ଭ୍ୟୁଜ, ଆରେ ଭାଇ, ମୁଇଁ ବାର ବାର କହୁଛେଁ, ଭ୍ୟୁଜ ନେ ଯେତେ ତମେ ଭାବୁଛ କି ନାଇଁ, ଯେନ୍ ଲାଖ ଲାଖ ଟଙ୍କା କମଉଥିବେ ଭାବୁଛ, ବିଲକୁଲ ନାଇଁ ରେ ମୋର୍ ଭାଇ। 2-3 ଡଲାର ବନୁଛେ, 4 ଡଲାର, 5 ଡଲାର, ହେତ୍କିରୁ ଅଧିକ ନାଇଁ, ହେଲା। ତ ମୁଇଁ ସେ ଆଲେକ୍ସ ଦାଦାକେ କହବାର୍ ଲାଗି ଚାହୁଁଛେଁ, ତାଙ୍କର ଭିଡିଓ ଗୋଟେ ଅପଲୋଡ ହେଇଥିଲା, ତମେ ଦେଖିଥିବ। ଭିଡିଓ ମାନେ ନାଇଁ ଲଗାବାର, ଇଟା ମୁଇଁ କିଛି ବି ଇନ ସ୍କ୍ରିପ୍ଟିଂ ଫିପ୍ଟିଂ ନାଇଁ କରା ଭାଇ, କେତେଟା ପଏଣ୍ଟ ଖାଲି ଲେଖିଥିଲି କି ଇ ଉପରେ ମୁଇଁ ଭିଡିଓ ବନାମି ଖାଲି, ହେଲା। ତ ଆଲେକ୍ସ ଯେନ୍ ଦା ଅଛନ୍, ଦା କହବାକେ ବି ଭଲ୍ ନାଇଁ ଲାଗବାର୍ ହୋ, ଆଲେକ୍ସ ଯେନ୍ ଅଛନ୍, ତ ସେ ଭାଇ ଗୋଟେ ଭିଡିଓ ଅପଲୋଡ କରିଥିଲେ ମଝିନେ 2-3 ଦିନ ଆଗରୁ କି ମୋର୍ ଉପରେ ଯେ ମାନେ ଭିଡିଓ ବନଉଛ ଭ୍ୟୁଜର ଲାଗି, ପଇସା କମାବାର ଲାଗି, ଆଉ ମୋର୍ ଉପରେ, ମୋର୍ ଏଗେନଷ୍ଟ ନେ, ରୁକୁସୁନାର ଏଗେନଷ୍ଟ ନେ ଯେ ମାନେ ଭିଡିଓ ବନଉଛ, ତ ଦେଖିଦେବି ମୁଇଁ ସେମାନକେ ପେଲିବି ବୋଲିକିନା କହିଥିଲେ। ଭାଇ, କାଣା ପେଲବୁ ରେ ଭାଇ ତୁଇ, ମୋକେ ଗୋଟେ କଥା କହ। ବୋଇଲେ ତମର ମନକର ଉପରେ ନା ଉଠୁଛେ ପହଲା, ପହଲା ତମେ ସେ ଜିନିଷ ନେ ଠିଆ ଉଠ, ସେ ମନକେ ସପୋର୍ଟ କର। ତମର ଯଦି ହାତ ନେ ନା କିନି, ତମେ ପହଲା ସେ ଫ୍ୟାମିଲି କେ ସପୋର୍ଟ କର, ଯେ ମାନେ ତମର ଉପରେ ଏଲିଗେସନ ନେଇକିନା ଆସିଛ। ତମେ ଠିଆ ଉଠ। ଯଦି ତମକେ ଥାନା ନା ଡାକବା, ଥାନା ନା ଯାଇକିନା ତମେ କଥା କହ, ନା କି ତମେ ଭିଡିଓ ନେ ଆସିକିନା କହବ କି ମୁଇଁ ପେଲିବି। ପେଲିବି ବେଲେ କାଣା ମତଲବ ଭାଇ? ପେଲବାର ମତଲବ କାଣା? ପେଲା ଖାଇଯିମୁ ଆମେ, ହେଁ? ପେଲିମି ବୋଲିକିନା ଭାଇ ମକେ ବହୁତ ଲୋକ ଇ ଜିନିଷଟା ପଠାଲେ। ଆର୍ ମୁଇଁ ତ ସତ୍ କଥା କହବାକେ ଗଲେ ରୁକସାନା ବାନୋ ଯେନ୍ ଦିଦି ଅଛନ୍, ତାଙ୍କେ ବି ଭଲସେ ନାଇଁ ଜାନିଥି। ଆର୍ ଏଲେକ୍ସର କଥା ତ ଛାଡ଼। ଇ ଯେନ୍ କଣ୍ଟ୍ରୋଭର୍ସି ଚାଲଲା, ଇ ଯେନ୍ ଏବେ ଜିନିଷ ଚାଲିଛେ ବୋଲିକରି ମୁଇଁ ଜାନଲି କି ଭାଇ ଏନ୍ତା ପିଲା ଗୋଟେ ଅଛେ, ଆଲବମ୍ ଫାଲବମ୍ ବନାସି। ବହୁତ ବଢିଆ ଭାଇ, ଆଗକେ ଯା ତୁଇ। କିଛି ମନା ନାଇଁ କରବା, ଆମର କିଛି ଗୋଡ଼ ଘିଚା କାମ ଆମେ ନାଇଁ କରୁ। ଯାହା ଦିଶୁଛେ ସେଟା ହିଁ କହୁଛୁ। ତ ଯେନ୍ ପେଲବା କଥା କହଲ, ହେ କଥା କହବାର କଥା କେଁ? ତମର ଉପରେ ତ ଭାଇ ତମକେ ନେଇକିନା ଗୋଟେ ଲୋକ କହୁଛେ, ତମେ ତାହାର ଉପରେ ଫିର ନେଇକିନା ପେଲବା କଥା କହୁଛ। ତମେ ସପୋର୍ଟ କରବା କଥା ନା ଉଲ୍ଟା। ତମେ ଗୋଟେ ଲୋକ ଏବେ ମୁଇଁ ଆସିକିନା କହମି କେଁ ପେଲମି ବୋଲିକିନା, ତମକେ ଭଲ୍ ଲାଗ୍ବା? ତ ହେଟା ଗୋଟେ ମତେ ବହୁତ ଭଲ୍, ବେଲେ ବହୁତ ଖରାପ ଲାଗଲା ଭାଇ, ହେନ୍ତା ଜିନିଷ ନାଇଁ କୁହାଯାଏ। ଗୋଟେ ଲୋକର ଉପରେ ତମେ କରିଥିବ ନାଇଁ କର, ତମର ଉପରେ ନା ଉଠଲା, ମତଲବ ଲୋକ ତମକେ କହବେ ଭାଇ, ତମକେ ସହବାକେ ପଡବା ନା। ତମେ ଯଦି ନାଇଁ କଲା ତ ସହବ ନା ଭାଇ, ଚୁପ ପଡବ, ରହବ। ତମେ ତ ଜାନିଛ ପୋଲିସ ଅଛେ, କାନୁନ ଅଛେ, ତ କାନୁନ ସେ କାମ କରବା, ତ ତମେ କେଁ ଆସିକିନା କହୁଛ ପେଲବା କଥା? ହେଁ? କାଏଁ ଯେ କହୁଛ? ଲୋକେ, ବେଲେ ତମେ ଯେତେ ସେ ଜୁଇ ଜଲୁଛେ, ସେନ ଘି ଟିକେ ଡାଲବାକେ କୋସିସ କରୁଛ, ନାଇଁ କେଁ? ଆର୍ ଯେତେ ଲୋକ ଟିକେ ରାଗ ତ ଅଛନ୍ ନା, ଆଉ ଟିକେ ରାଗ ହିଅନ୍। ଆଉ ସେ ରାଗ ନେ ବୁଡବ ତମ ମାନେ ଏକା, ବୁଝଲ? ତ ସେଟା ବି ଟିକେ ଦେଖିକିନା ରହବ। ଆର୍ ଗୋଟେ କଥା କି ମୁଇଁ ହେନ ବି କହିଥିଲି କି ଭିଡିଓ ନାଇଁ ବନାଏ ନା ବୋଲି। ଭିଡିଓ ଆକ୍ଚୁଆଲି ଏଇଟା ମୁଇଁ ବନାବାର ମତଲବ ଏଇଟା କି ସେ ଆକ୍ଚୁଆଲି ଯେନ୍ ମୋର ଭିଡିଓ ଥିଲା ଅନଲିଷ୍ଟେଡ ନେ ରଖଲି, ସେଟା ବି କହବାର ଥିଲା। ତାର ସାଙ୍ଗେ ସାଙ୍ଗେ ମୋର ଉପରେ ଯେମନ ଭିଡିଓ ବନେଇଲା, ସେମନକେ ବି ଟିକେ ରିପ୍ଲାଏ ଦେବାର ଥିଲା ସମ୍ମାନ ସହିତ। ଆର୍ ଗୋଟେ କଥା କି ଏବେ ମୋକେ ଯେନ୍ ଲୋକ ଖାଲି କହୁଛନ୍ କି ମୁଇଁ କାହାର ପୋଲ୍ ଖୋଲବାର ଲାଗି ଆସିଛେଁ। ଭାଇ, ପୋଲ୍ ଖୋଲବାର ଲାଗି ମୁଇଁ ଯାହା ଦେଖୁଛେଁ, ଲୋକ ଯେତେ ଲୋକ ଦେଖୁଛନ୍, ସବୁ ଜାନୁଛନ୍, ବୁଝଲ? ଇନ ପୋଲ୍ ଖୋଲବା କଥା ହିଁ ନାଇଁ ଆସେ। ମୁଇଁ କହବା କଥା ଇଟା କି ଏବେ ତ କେସ୍ ପତର ହେଇଛେ, ପୋଲିସ ଯେନ୍ ଅଛେ, ନିଆ କରବା, ପୋଲିସ ଯେନ୍ଟା ଅଛେ, ସେଟା ହିଁ ନିକେ ଆଗକେ ନେଇକିନା ଆସବା। ତ ଏବେ ଯେତେ ପ୍ରୁଫ ଥିଲା, ଯେତେ ଜାଣା ଥିଲା, ସେ ଭିଡିଓ ଅଲରେଡି ମୁଇଁ କଭର କରିଛେଁ। ଯଦି ଚାହୁଁଛ ସେ ଭିଡିଓକେ ମୁଇଁ ରିଅପଲୋଡ କରବି, କାଏଁ କି ଭାଇ ସେ ଭିଡିଓ ବନାବାର ମୋକେ ବହୁତ ବହୁତ ମେହନତ ଲାଗିଥିଲା ଭାଇ, ବୁଝିଲ କି ନାଇଁ? ରାତ ଗୁଟେ ମୁଇଁ ଲେଖିଥିଲି ସ୍କ୍ରିପ୍ଟ ଦେଖିକିନା, ବୁଝିକିନା ସବୁ କିଛି, ଆଉ ଦିନ ଗୁଟେ ସୁଟିଂ କରିକିନା ସନ୍ଧ୍ୟାର 6-7 ବଜେ ମୁଇଁ ଅପଲୋଡ କରିଥିଲି। ଏବେ 24 ଘଣ୍ଟା, 18-20 ଘଣ୍ଟାର ମେହନତ ଥିଲା ସେ ଭିଡିଓ। ତ ସେ ଭିଡିଓ ମୁଇଁ ରିଅପଲୋଡ କରବି। କାହାର ଉପରେ ଡର ନାଇଁ ନା, କାହାର ଉପରେ କିଛିଟା ମୋକେ ନାଇଁ ଲାଗବା। କାଏଁ କି ମୁଇଁ ସେ ଜାଗାନେ କିଛି ଭୁଲ ନାଇଁ କଲା, ଯାହା ସତ୍ ଥିଲା ସେଟା ମୁଇଁ ଦେଖେଇଛେଁ ଲୋକକେ, ବୁଝିଲ? ତ ଏଟା ମୋକେ କିଛି ଫରକ ନାଇଁ ପଡ଼େ। ତ ଇଟା ହିଁ ଆମେ ଭରସା କର୍ମା କି ପୋଲିସ ନିଜର କାମ ବହୁତ ବଢ଼ିଆ ସେ କରବେ। ଆଉ ଗୁଟେ ଟୁକେଲ ଉପରେ ଯେନ୍ଟା ଭାଇ ଅତ୍ୟାଚାର ହେଇଛେ, ଗୁଟେ ତାଙ୍କର ଫ୍ୟାମିଲି ତ ଭାଇ ନିଜେ କହୁଛନ୍ କି ଇଟା ଗୁଟେ, କାଣା କହେସନ୍ କି ଭାଇ କିଛି ବେଲେ ଗୁଟେ ସାଜିଶ କରିକିନା ମରା ଯାଇଛେ। ତ ସେ ଜିନିଷଟା ଆଗକେ ଆସୁ, ରୁକୁସେନାର ହାତ ଅଛେ ତ ସେଟା ବି ଆଗକେ ଆସୁ, ଯଦି ନାଇଁ ନା ସେଟା ବି ଆଗକେ ଆସୁ। ଏବେ ଗୁଟେ ଲୋକର ଉପରେ ଯଦି ଇଲଜାମ ଯଦି ଲଗା ଯାଉଛି କି ନାଇଁ କଲା, ବୁଝିଲ କି ନାଇଁ? ମୁଇଁ ଇଟା ବି କହି ଦଉଛେ, ଯଦି ଗୁଟେ ଲୋକର ଉପରେ ଯଦି ଇଲଜାମ ଖାଲି ଲାଗୁଛି କି ସେ ଯଦି ନାଇଁ କଲା, ତ ଭାଇ ସେଟା ବି ପ୍ରୁଫ ହଉ। ଆଉ ଯଦି ପ୍ରୁଫ ହବା, ତ ଯଦି ଆମର ଆଡୁ ବି ଯଦି ଭୁଲ ଥିବା କାହାର ଉପରେ, ତ ଭାଇ ଆମେ ବି ରିକ୍ୱେଷ୍ଟ କରମୁ, ଆମେ ବି ଆସିକିନା ସରି ବି କହମା, କାଏଁ କି ଆମର ବି ଯଦି ଭୁଲ ହେଇଯାଇଥିବା। ଏବେ ଯେନ୍ତା ଗୋଟେ ଦୁର୍ଘଟଣା ଗୋଟେ ଘଟିଛେ, ଯେନ୍ଟା କି ତମେ ଦେଖିଥିବ, ଯେନ୍ ଫିମେଲ ଆସିକିନା କହିଲେ କି ପୋଲିସ ମାନେ ମକେ ଏନ୍ତା ସେନ୍ତା, ବାକି ସେ ଫିମେଲ ବହୁତ କିଛି ଠକି ଦେଇଛନ୍। ମୁଇଁ ସେ ଭିଡିଓକେ କଭର ନାଇଁ କଲାରେ, କେନ ସେଟା ନ୍ୟୁଜ ଚାଲିଛେ, ଯେନ୍ଟା କି ଆମର ଓଡ଼ିଶାର ନାଇଁ, ଟିକେ ବାହାର ଏରିଆ, ତ ମୋକେ ଟିକେ ସୋର ନାଇଁ ଲାଗବା, ସେଟା ମୁଇଁ ଯଦି କହବା ବୋଇଲେ ଭିଡିଓ ବି ଆନବି ସେ ଉପରେ। ତ ଏନ୍ତା ମୁଇଁ ମେନ୍ କଥା କହବା କଥା କି ଯେ ଯେନ୍ କାମ କରିଛେ ଭାଇ, ସେଟା ସଜା ମିଲୁ। ଆଉ ପୋଲିସ ମାନକେ ବି ରିକ୍ୱେଷ୍ଟ କରମି, ସେ ଆଜ୍ଞା ମାନକେ, ଯେତେ ଲୋକ ଇନଭେଷ୍ଟିଗେସନ କରୁଛନ୍, ତ ଭଲ୍ ସେ କରୁନ୍, ଲୋକେ ନ୍ୟାୟ ମିଲୁ, ଆଉ ଅନ୍ୟାୟ ନାଇଁ ହୋ ଭାଇ। କାଏଁ କି ଗୁଟେ ପରେ ଗୁଟେ ସବୁ କିଛି ହେତେ ଆସୁଛେ, ସେଟା ଭଲ୍ ନାଇଁ ସେ। ଆଜି ଗୁଟେ ଟୁକେଲ ହେଲା, କାଲକେ ଆଉ ଗୁଟେ ଟୁକେଲ ହେବା, କାଲକେ ଆଉ ଗୁଟେ ପିଲା ହେବା, ନାଇଁ କେଁ? ଯେନ୍ ଜିନିଷ ହଉଛେ ସେଟା ରଖବା ଲାଗି କୋସିସ କରୁନ୍, କାଏଁ କି ଯେନ୍ ଜିନିଷଟା ଭାଇ ସାମନେ ଏକା ଆସବା ତ ଲୋକ୍ ଟିକେ ଡରବେ, ଲୋକ୍ ଟିକେ ଜାନବେ କି ଭାଇ ଏନ୍ତା ଘଟଣା ହେଇଥିଲା। ତ ଇ ଜିନିଷଟା କରବା ଆଗରୁ କମ୍ ସେ କମ୍ 50 ଥର ସେମାନେ ଭାବବେ କି ଏନ୍ତା କରମୁ କି ନାଇଁ କରମୁ ବୋଲି। ଇଟା ହେଇଥିଲା। ଆଉ ଯେ ଇ ଜିନିଷଟା କରିଛେ ତାହାର ନାଁ ଆସୁ, ଯେ ଇ ଜିନିଷଟା କରିଛେ ତାକେ ଧରାଯାଉ। ପୋଲିସ ମାନକେ ଏତ୍କି ରିକ୍ୱେଷ୍ଟ କରମି। ଆଉ ଇନର ତ ମୁଇଁ CID ନାଇଁ ସେ ୟା ଫିର୍ ମୁଇଁ ତ ଇନର କେନ୍ କାଣା ନାଇଁ ସେ କି ଭାଇ ସବକର ଇଟା ଆନବି ଆର୍ ମୁଇଁ ଇନ ପ୍ରୁଫ ଏକଠା କରମି। ଯାହା ତମକେ ଲାଗୁଛେ, ଯାହା ଦିଶୁଛେ, ସେଟା ମୁଇଁ ଖାଲି ପବ୍ଲିକ କେ ପହଞ୍ଚଉଛେ। ଆର୍ ଏତ୍କି ରିକ୍ୱେଷ୍ଟ କରମି। ଆଉ ଭାଇ ସତ୍ କଥା, ଯାହାର ପାଖେ ଏକ ନା ତ ଦେଖ, ଲାଷ୍ଟ ନେ ଯିବା ଆଗରୁ ଗୁଟେ କଥା କହୁଛେଁ କି ଯାହାର ଟୁକେଲ କେ ଯେ 26-27 ବର୍ଷ ପୋଷିକିନା ବଡ଼ କଲା, ସେ ଟୁକେଲ ହିଁ ନାଇଁ ନା। ତ ତାଙ୍କର ଇଚ୍ଛା କାଣା ଥିବା? ତାଙ୍କର ଇଚ୍ଛା କାଣା? ପଇସା ମିଲୁ, ୟା ଫିର୍ ତାଙ୍କର ଇଚ୍ଛା କାଣା? ଲୋକକେ ବଦନାମ କରମି? ନ୍ୟାୟ ମିଲୁ ରେ ମୋର୍ ଭାଇ, ନ୍ୟାୟ ମିଲୁ। ତାଙ୍କର ବି ଇଚ୍ଛା ସେଟା। ଆଉ ତାଙ୍କର ଜୀବନ କେ କେତେ ଆଫତ ଅଛେ, ସେଟା ଆମେ ବି ବୁଝି ପାରୁଛୁ ତାଙ୍କର କଥା ନେ। ନିଜର ଫ୍ୟାମିଲିର ଲୋକ ଯଦି ତାଙ୍କର ବାପାକେ ମାରି ଦେଇ ପାରିଛନ୍, ତ ତମେ ନିଜେ ଭାବି ପାରୁଥିବ କି ତାଙ୍କର ଲାଇଫ ନେ ବି କେତେ ରିସ୍କ ରହୁଥିବା। ତ ସବୁ ଜିନିଷ କେ ଯେନ୍ ଆସିକିନା ଇ କଥା କାଏଁ ଯେ ହେଟା ମାନେ ନାଇଁ କହିତି, ଇ କଥା କାଏଁ ଯେ ନାଇଁ କହବା, ହେଟା ମାନେ ବି ନାଇଁ କହ ଭାଇ। ଗୋଟେ ଲୋକର ବି ଜୀବନ ଥିସି, ଟିକେ ଦେଖି ଚାହିଁ କରି ଲୋକ ବି କଦମ ଉଠାସନ୍। ଏତ୍କି ଥିଲା। ଆରୁ ଆଶା କରୁଛେଁ ଇ ଭିଡିଓ ନେ ତ ବେଶୀ ଲୋକେ ଜଲନ ନାଇଁ ଲାଗିଥିବା, କାଏଁ କି ମୁଇଁ କାହାର ଇଟା ତ ନାଇଁ କହି ମୁଇଁ, ବାକି ମକେ ଯେ ମାନେ ଭିଡିଓ ବନେଇକିନା କହିଥିଲେ, ତାଙ୍କେ ମନକେ, ଭାଇ ମନକେ ଟିକେ ରିପ୍ଲାଏ ଦେଲି, ବଡ଼ଦା ମନକେ, କାଏଁ ଯେ ଏକ ତରଫା ସପୋର୍ଟ ନାଇଁ କର। ଆରୁ କିଛି କଥା ଯେନ୍ଟା କହିଲି, ଆଉ ରିକ୍ୱେଷ୍ଟ କଲି ପୋଲିସ ଆଜ୍ଞା ମନକେ, ଯେମାନେ ଇନଭେଷ୍ଟିଗେସନ କରୁଛନ୍, ଭଲ୍ ସେ କରୁନ୍, ଯାହାର ଭୁଲ ହେଇଛେ ସେମନକେ ସଜା ମିଲୁ। ବସ୍ ଏତ୍କି ଥିଲା ଭାଇ ଆଜିର ଭିଡିଓ ନେ। ଆରୁ ସେ ଭିଡିଓ କେ ରିଅପଲୋଡ କରବି ୟା ଫିର୍ ନାଇଁ କର, ତମେ କମେଣ୍ଟ ନେ ଜରୁର କର। ବାକି ବହୁତ ମେହନତ କରିଛେଁ ଭାଇ ମୁଇଁ, ତ ରିଅପଲୋଡ କରବାର୍ ଚାହୁଁଛେ। ତମେ ଜରୁର କମେଣ୍ଟ ନେ କହବ କି ସେ ଭିଡିଓ କେ ରିଅପଲୋଡ କରିଦେବାର କଥା ସେ ନାଇଁ। ବାକି ଅଲରେଡି ଦେଖିଥିଲେ ନା, ଅଲରେଡି 50,000 ପ୍ଲସ୍ ଲୋକ ଦେଖିଥିଲେ, କମ୍ ତ ନାଇଁ ଦେଖିଥି, 50,000 ଲୋକ ମୁଇଁ ଅଲରେଡି ସେ ଜିନିଷ ଭିଡିଓଟା ଦେଖେଇଥିଲି ନା। ବାକି ଭିଡିଓ ଅଛେ, ମୁଇଁ ଯେନ୍ ପାର୍ଟ କ୍ରପ୍ କରିଛେ ସେଟା ଏଡିଟ କରିକିନା ଅପଲୋଡ କରିଦେବି। ବେଶୀ ନାଇଁ, 40-45 ସେକେଣ୍ଡର କ୍ରପ୍ ଥିଲା। ତ ଚାଲ ଭାଇ, ମିଲମା ଗୁଟେ ନେକ୍ସଟ ଭିଡିଓ ସାଙ୍ଗେ। ଯାହା ବି ହେବା ଭଗବାନଙ୍କର ଦୟାରୁ ଠିକ୍ ହି ହଉ, ଏତ୍କି ହି କହମା, ଆଉ କିଛି ନାଇଁ।